ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର। ପହେଲା ମୁଖିଆ ଖବର। ରାଜ୍ୟର ଦୀର୍ଘସ୍ଥାୟୀ ବିକାଶ ଆଉ ଅର୍ଥନୈତିକ ଉନ୍ନତି ଲାଗି ଦକ୍ଷତା ଜରୁରୀ ଆଏ, କହେଲେ ମୁଖ୍ୟମନ୍ତ୍ରୀ। ଓଡ଼ିଶା ସ୍କିଲ୍ ଉଦ୍‌ଯାପନୀ ସମାରୋହଥି ଯୋଗ ଦେଇକରି ବିଜୟୀମାନଙ୍କୁ କଲେ ପୁରସ୍କୃତ। ମୁଖ୍ୟମନ୍ତ୍ରୀଙ୍କର ଅଧ୍ୟକ୍ଷତାଥି ଭୁବନେଶ୍ୱର ଲୋକସେବା ଭବନନ ଚାଲିଛେ ରାଜ୍ୟ କ୍ୟାବିନେଟ୍ ବୈଠକ। ରାଜ୍ୟ ସରକାର ଇ ମାସେ 10 ଲାଖ ହିତାଧିକାରୀଙ୍କୁ ବାଣ୍ଟବେ ପ୍ରଧାନମନ୍ତ୍ରୀ ଆବାସ ଘର। ଆଉର୍ ଦେଶର ବିକାଶ ଦିଗେ ପ୍ରବାସୀ ଭାରତୀୟମାନଙ୍କର ଅବଦାନକେ ସମ୍ମାନ ଜନେଇକରି ପାଳନ କରାଯାଉଛେ ପ୍ରବାସୀ ଭାରତୀୟ ଦିବସ। ଏଥର ପୂରା ଖବର। ରାଜ୍ୟର ଦୀର୍ଘସ୍ଥାୟୀ ବିକାଶ ଆଉ ଅର୍ଥନୈତିକ ଉନ୍ନତି ଲାଗି ଦକ୍ଷତା ଜରୁରୀ ଆଏ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ରାଜ୍ୟ ଦକ୍ଷତା ବିକାଶ ବୈଷୟିକ ଶିକ୍ଷା ବିଭାଗ ତରଫୁ ହେଇଥିବାର ଓଡ଼ିଶା ସ୍କିଲ୍ସ ଉତ୍ସବର ଉଦ୍‌ଯାପନୀ ସମାରୋହଥି ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍, ରାଜ୍ୟେ ଶିଳ୍ପାୟନ ଜୋରସେ ବଢୁଛେ। ଦକ୍ଷତାର ସବୁ ସ୍ତରଥି ଉତ୍କର୍ଷ ହେବାରଟା ଆମର ଲକ୍ଷ୍ୟ ଆଏ। ନିଜେ କେନ୍ସି ଭିଲ୍ କ୍ଷେତ୍ରଥି ଦକ୍ଷ ହେଲେ ଓଡ଼ିଶାନ ହିଁ ନିଯୁକ୍ତି ପାଇପାରବେ। ଛାତ୍ରଛାତ୍ରୀମାନଙ୍କର ଦକ୍ଷତା ବଢ଼ାବାର ଲାଗି ରାଜ୍ୟର 47ଟା ଆଇଟିଆଇକେ ସେଣ୍ଟର ଅଫ୍ ଏକ୍ସିଲେନ୍ସ ଭାବେ ରୂପାନ୍ତର କରାଯିବା। କୃତ୍ରିମ ବୁଦ୍ଧିମତ୍ତା କ୍ଷେତ୍ରଥି ଦକ୍ଷତା ହାସଲ ଲାଗି ରାଜ୍ୟର ନଅଟା ଆଇଆଇଟିନ ଏଆଇ ଲ୍ୟାବ୍ ଖୁଲାଯାଉଛି ବୋଲି ମୁଖ୍ୟମନ୍ତ୍ରୀ କହିଛନ୍। ବୈଷୟିକ ଜ୍ଞାନକୌଶଳ ବିକଶିତ କରିବା ପାଇଁ ଏ ସବୁର ଆବଶ୍ୟକତା ହେଉଛି ସ୍କିଲ୍, ଦକ୍ଷତା। ଦକ୍ଷତା ନଥିଲେ ଆମେ ଟେକ୍ନୋଲୋଜିର ସଠିକ ଲାଭ କେବେ ବି ଆମେ ତାକୁ ଉଠେଇ ପାରିବା ନାହିଁ ବା ତାହାର ଲାଭ ବା ଗେନ୍ କରିପାରିବା ନାହିଁ। ଉତ୍କର୍ଷ ଆଇଟିଆଇ ସ୍କିମ୍ ଆମେ ଅନୁମୋଦନ ଦେଇଛୁ। ଏହି ଯୋଜନାରେ ଆଇଟିଆଇ ଗୁଡ଼ିକର ଆଗାମୀ ଦିନରେ ଗୋଟିଏ କାୟାକଳ୍ପ, ଭିତ୍ତିଭୂମିର ଉନ୍ନତିକରଣ ସହିତ ଆଧୁନିକ, ବିଶେଷ କରିକି ଶିଳ୍ପ ସଂସ୍ଥା ଗୁଡ଼ିକର ଆବଶ୍ୟକତାକୁ ଦେଖି ନୂଆ ନୂଆ ଟ୍ରେଡରେ ଦକ୍ଷତାର ବିକାଶ କରାଯିବ। ଓଡ଼ିଶା ଦକ୍ଷତା ପ୍ରତିଯୋଗିତାର ଉଦ୍‌ଯାପନୀ ସମାରୋହଥି ମୁଖ୍ୟମନ୍ତ୍ରୀ 54 ଜଣକୁ ସ୍ୱର୍ଣ୍ଣ, 53 ଜଣକୁ ରୌପ୍ୟ ଆଉ 50 ଜଣ ବିଜୟୀଙ୍କୁ କାଂସ୍ୟ ପଦକ ପ୍ରଦାନ କରିଛନ୍। କାର୍ଯ୍ୟକ୍ରମଥି ଶିଳ୍ପ ଆଉ ଦକ୍ଷତା ବିକାଶ ମନ୍ତ୍ରୀ ସମ୍ପତ ଚନ୍ଦ୍ର ସ୍ୱାଇଁ, ମୁଖ୍ୟ ଶାସନ ସଚିବ ଅନୁ ଗର୍ଗ ଆଉ ଅଲଗାମାନେ ଉପସ୍ଥିତ ଥିଲେ। ଭୁବନେଶ୍ୱର ଲୋକସେବା ଭବନନ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ଅଧ୍ୟକ୍ଷତାଥି ରାଜ୍ୟ କ୍ୟାବିନେଟ୍ର ବୈଠକ ଚାଲିଛେ। ବୈଠକଥି ପଞ୍ଚାୟତିରାଜ ବିଭାଗ, ସାଧାରଣ ପ୍ରଶାସନ, ଅର୍ଥ ଆଉ ଜଲସମ୍ପଦ ବିଭାଗର ଆଠଟା ଗୁରୁତ୍ୱପୂର୍ଣ୍ଣ ପ୍ରସ୍ତାବ ଉପରେ ଆଲୋଚନା କରାଯାଇକରି ଅନୁମୋଦନ ମିଲିପାରେ ବୋଲି ସୂଚନା ମିଲିଛେ। ରାଜ୍ୟ ସରକାର ଇ ମାସେ 10 ଲାଖ ହିତାଧିକାରୀଙ୍କୁ ପ୍ରଧାନମନ୍ତ୍ରୀ ଆବାସ ଘର ବାଣ୍ଟବେ ବୋଲି ଘୋଷଣା କରିଛନ୍। ଇ ବାବଦେ ସୂଚନା ଦେଇକରି ପଞ୍ଚାୟତିରାଜ ମନ୍ତ୍ରୀ ରବି ନାରାୟଣ ନାୟକ କହିଛନ୍, ଆବାସିକ ଘର ଲାଗି 37 ଲାଖ ଆବେଦନ ଆସିଛେ। ଏବ୍ ତକ୍ 34 ଲାଖ ଆବେଦନକାରୀଙ୍କର ସଂକ୍ଷିପ୍ତ ତାଲିକା ତିଆର କରାଯାଇଛି। ଇ ତାଲିକା କେନ୍ଦ୍ର ସରକାରଙ୍କୁ ଦିଆଯାଇଛି। ସିଆଡୁ ଅନୁମତି ଆସଲା ଉତରୁ ଖେପ୍ ଖେପ୍ କରି ଯୋଗ୍ୟ ହିତାଧିକାରୀମାନଙ୍କୁ ଆବାସ ଘର ବଣ୍ଟାଯିବା ବୋଲି ମନ୍ତ୍ରୀ ଶ୍ରୀ ନାୟକ କହିଛନ୍। ଗରିବ ଲୋକମାନଙ୍କୁ ଯୋଉମାନେ first phase, second phase, third phase ଏ ପ୍ରକାର ଆସିବ, ସେ ପ୍ରକାର ଆମେ ବଣ୍ଟନ କରିବୁ। ଏ ପ୍ରକାର ନିଷ୍ପତ୍ତି ଆମେ ଜାନୁଆରୀ ମାସରେ ଆମେ ବଣ୍ଟନ କରିବା ପାଇଁ କଥା ଦେଇଛୁ। ଓଡ଼ିଶା ପ୍ରଦେଶ ନେଇ ସର୍ବଭାରତ ସ୍ତରର ନିଷ୍ପତ୍ତିକୁ ସେମାନେ ଆଖି ଆଗରେ ରଖି କାମ କରୁଛନ୍ତି। ପ୍ରଥମ ଫେଜରେ ଆମେ ଟାର୍ଗେଟ ଦେଇଛୁ 10 ଲକ୍ଷ। ବିଗତ ଦିନରେ ଆମ ପାଖରେ ତାଲିକା ନଥିଲା ଏବଂ ଯୋଉ ତାଲିକା ଥିଲା ସେ ତାଲିକାକୁ ସମ୍ପୂର୍ଣ୍ଣ କଲେ। ତାଲିକାକୁ କେମିତି ତୁରନ୍ତ କାର୍ଯ୍ୟକ୍ଷମ କରିବୁ ସେ ପ୍ରକାର ନିଷ୍ପତ୍ତିରେ ବିଭାଗ ତତ୍ପରତା ଅଛି। ଓଡ଼ିଶାର ବାଉଁଶ କ୍ଷେତ୍ରକେ ରାଜ୍ୟର ସବୁଜ ଅର୍ଥନୀତିର ଗୁଟେ ପ୍ରମୁଖ ସ୍ତମ୍ଭ ଭାବେ ଗଢ଼ବାର୍ ଲାଗି ଭୁବନେଶ୍ୱରନ ଆଏଜ୍ ଜାତୀୟ ବାଉଁଶ ସମ୍ମିଳନୀ 2026 ହେଇଯାଇଛି। ସମ୍ମିଳନୀକେ ଜଙ୍ଗଲ ପରିବେଶ ଆଉ ଜଳବାୟୁ ପରିବର୍ତ୍ତନ ମନ୍ତ୍ରୀ ଗଣେଶ ରାମ ସିଂ ଖୁଣ୍ଟିଆ ଉଦ୍ଘାଟନ କରିକରି ରାଜ୍ୟର ବାଉଁଶ ଶିଳ୍ପକେ ବରକସ୍ କରବା ଲାଗି ଇଟା ଗୁଟେ ସାମୂହିକ ଚେଷ୍ଟା ଆଏ ବୋଲି କହିଛନ୍। କାର୍ଯ୍ୟକ୍ରମଥି ଶିଳ୍ପ ଜଗତର ନେତୃବୃନ୍ଦ, ନୀତି ନିର୍ଦ୍ଧାରକ ଆଉ ବିଶେଷଜ୍ଞମାନଙ୍କର ସହିତ 200ନୁ ଏତକା ପ୍ରତିନିଧି ଯୋଗ ଦେଇଥିଲେ। ଇ ଅବସରେ ଗ୍ରାମୀଣ ସମୃଦ୍ଧି ଆଉ ଅକ୍ଷୟ ସମ୍ପଦ ଭାବେ ବାଉଁଶର ବ୍ୟାପକ ସମ୍ଭାବନା ଉପରେ ଆଲୋଚନା କରାଯାଇଥିଲା। ପୁରୀ ଶ୍ରୀମନ୍ଦିର କାର୍ଯ୍ୟାଳୟନ ମୁଖ୍ୟ ପ୍ରଶାସକ ଡକ୍ଟର ଅରବିନ୍ଦ ପାଢ଼ୀଙ୍କର ଅଧ୍ୟକ୍ଷତାଥି ଗୁଟେ ଜରୁରୀ ବୈଠକ ଆଏଜ୍ ହେଇଯାଇଛି। ଶ୍ରୀମନ୍ଦିର ପ୍ରଶାସନର ଅଧିକାରୀମାନଙ୍କୁ ନେଇକରି ହେଇଥିବାର ବୈଠକଥି ଆଏବାର ରଥଯାତ୍ରା ଅବସରେ ରଥ କାଠ ବାବଦେ ଆଲୋଚନା କରାଯାଇଥିଲା। ରତ୍ନଭଣ୍ଡାର ରତ୍ନ ଅଳଙ୍କାର ଗଣତି ମନ୍ତି ଲାଗି ଆଏବାର 17 ତାରିଖ ଦିନ ଶ୍ରୀମନ୍ଦିର ପରିଚାଳନା କମିଟିର ବୈଠକ କରବାର ଲାଗି ଇ ଅବସରେ ନିଷ୍ପତ୍ତି ନିଆଯାଇଛି। ପୁରୀ ଭକ୍ତ ନିବାସନ ଭଡ଼ା ନାଇଁ ବଢ଼ାବାର ସହିତ ଚାରଚକିଆ ଗାଡ଼ି ଲାଗି ପାର୍କିଂ ଫି 500 ଟଙ୍କା କରବାର ଲାଗି ବୈଠକଥି ଧାରିଜ କରାଯାଇଛି। ଇତାର ସହିତ ପୁରୀ ରାଜସ୍ୱ ଜମି, ଶ୍ରୀଗୁଣ୍ଡିଚା ମନ୍ଦିର ସର୍ବସାଧାରଣ ଦର୍ଶନ, ଆଏବା ଏପ୍ରିଲ ମାସ ତକ୍ ଶ୍ରୀମନ୍ଦିରର ସବୁ ପ୍ରକଳ୍ପ କାମ ସାରବାରକେ ବୈଠକଥି ଆଲୋଚନା କରାଯାଇଛି ବୋଲି ଶ୍ରୀ ପାଢ଼ୀ ସୂଚନା ଦେଇଛନ୍। ଓଡ଼ିଶା ରାଜ୍ୟପାଳଙ୍କର ଆବାସ ଲୋକଭବନ ଉଦ୍ୟାନ ଆଏବା କାଲିଠାନୁ 20 ତାରିଖ ତକ୍ ଦୁଇପହରର 2 ବଜେନୁ ସଞ୍ଜର 6 ବାଜିକରି 15 ମିନିଟ୍ ତକ୍ ସାଧାରଣ ଲୋକର୍ ଲାଗି ଖୁଲା ରହେବା। ଖାଲି ସ୍କୁଲ ଛାତ୍ରଛାତ୍ରୀମାନେ ସକାଲ ବେଲା ଉଦ୍ୟାନ ବୁଲି ପାରବେ। ପରିଦର୍ଶନ ଲାଗି ଇଚ୍ଛୁକ ଲୁକେ ଲୋକଭବନର ସ୍ୱତନ୍ତ୍ର ମୋବାଇଲ ଆପ୍ କି lokbhavan.odisha.gov.in website ଥି ବୁକିଂ କରିପାରବେ। ଇଥିଲାଗି ଟଙ୍କା ପଇସା ଦେବାର୍‌କେ ନାଇଁ ପଡ଼େ ବୋଲି ଲୋକଭବନ କାର୍ଯ୍ୟାଲୟ ତରଫୁ କୁହାଯାଇଛି। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଦେଶର ବିକାଶ ଦିଗେ ପ୍ରବାସୀ ଭାରତୀୟମାନଙ୍କର ଅବଦାନକେ ସମ୍ମାନ ଜନେଇକିରି ଆଏଜ୍ ପ୍ରବାସୀ ଭାରତୀୟ ଦିବସ ପାଲନ କରାଯାଉଛି। 1915 ମସିହାଥି ଆଜିର ଦିନେ ମହାତ୍ମା ଗାନ୍ଧୀ ଦକ୍ଷିଣ ଆଫ୍ରିକାନୁ ସ୍ୱଦେଶ ଫିରିଥିଲେ। ଇ ଦିନକେ ସୁରତା କରବା ଲାଗି 2003 ମସିହାନୁ ଭାରତ ସରକାରଙ୍କର ତରଫୁ ଫି ବଛର ଜାନୁଆରୀ 9 ତାରିଖ ଦିନ ପ୍ରବାସୀ ଭାରତୀୟ ଦିବସ ପାଲନ କରାଯାଉଛି। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ପ୍ରବାସୀ ଭାରତୀୟ ଦିବସ ଅବସରେ ଶୁଭେଚ୍ଛା ଜନେଇକିରି କହିଛନ୍, ପ୍ରବାସୀ ଭାରତୀୟ ହେଉଛନ୍ ଭାରତ ଆଉ ପୃଥିବୀ ଭିତରେ ସମ୍ପର୍କର ବରକସ୍ ସେତୁ। ବିଦେଶନ ରହୁଥିବାର ଭାରତୀୟମାନେ ଭାରତୀୟ ସଂସ୍କୃତିକେ ସେନ ବରକସ୍ ଭାବେ ଉପସ୍ଥାପନ କରବାର ସହିତ ନିଜର ଜନମ ମାଏଟ୍ ସାଙ୍ଗେ ଭିଲ୍ ଯୁଡ଼ି ହେଇକିରି ଅଛନ୍ ବୋଲି ପ୍ରଧାନମନ୍ତ୍ରୀ କହିଛନ୍। ପ୍ରବାସୀ ଭାରତୀୟ ଦିବସ ଅବସରେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ସବୁ ପ୍ରବାସୀ ଭାରତୀୟମାନଙ୍କୁ ଶୁଭେଚ୍ଛା ଜନେଇଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ପ୍ରଗତିର 50 ନମ୍ବର ବୈଠକ ଥି ଅଧ୍ୟକ୍ଷତା କରିକରି ଭିନ୍ ଭିନ୍ ଯୋଜନାର ସମୀକ୍ଷା କରବାର ସହିତ ଅଭିଯୋଗ ଶୁନିଥିଲେ। 2015 ମସିହାନୁ ମୂଲ କରାଯାଇଥିବାର ପ୍ରଗତି ଅଧୀନ ଥି ପ୍ରଧାନମନ୍ତ୍ରୀ ଶ୍ରୀ ମୋଦି 53ଟା ଶକ୍ତି ପ୍ରକଳ୍ପର ସମୀକ୍ଷା କରିଛନ୍। ଡେରି ହେଉଥିବାର ପ୍ରକଳ୍ପମାନକୁ ତୁର୍ତ୍ତି କାମ ଶେଷ କରବା ଲାଗି ଦରକାର ଅନୁସାରେ ସାହାଯ୍ୟ ଭିଲ୍ ଯୁଗେଇ ଦେଇଛନ୍। ସୂଚନା ଅନୁସାରେ ପ୍ରଗତି ଜରିଏ ପ୍ରଧାନମନ୍ତ୍ରୀ ସିଧାସଳଖ ଦେଶର ପ୍ରମୁଖ ଭିତ୍ତିଭୂମି ପ୍ରକଳ୍ପମାନକର ସମୀକ୍ଷା କରବାର ସହିତ ଲୁକର ଅଭିଯୋଗ ଶୁନିକରି ସମାଧାନ କରିଛନ୍। ପ୍ରଗତି ଜରିଏ କେନ୍ଦ୍ର, ରାଜ୍ୟ ସରକାର ଆଉ କେନ୍ଦ୍ରର ମନ୍ତ୍ରଣାଳୟମାନେ ଗୁଟେ ଠାନେ ଯୁଡ଼ି ହେଇକରି ଦେଶର ବିକାଶ ଦିଗେ କାମ କରୁଛନ୍। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନଙ୍କର ଅଧ୍ୟକ୍ଷତା ଥି ଆଏଜ୍ ନୂଆଦିଲ୍ଲୀନ ସମଗ୍ର ଶିକ୍ଷା 3 ନମ୍ବର ଖେପ୍‌କେ ନେଇକରି ପରାମର୍ଶ କମିଟିର ବୈଠକ ହେଇଯାଇଛି। ସମଗ୍ର ଶିକ୍ଷାର ପୁନଃ ପରିକଳ୍ପନା ଶୀର୍ଷକ ଥି ହେଇଥିବାର ବୈଠକ ଥି ଅଂଶୀଦାରମାନେ ଯୋଗ ଦେଇକରି ଇ ବାବଦେ ଭିନ୍ ଭିନ୍ ପରାମର୍ଶ ଦେଇଛନ୍। ଇ ଅବସରେ ଶ୍ରୀ ପ୍ରଧାନ ସମଗ୍ର ଶିକ୍ଷା 2026-27କେ ସାରା ଦେଶେ ଏକୀକୃତ ଯୋଜନା ଅନୁସାରେ କାର୍ଯ୍ୟକାରୀ କରବାର୍‌କେ ଆହ୍ୱାନ ଦେଇଛନ୍। ବିକଶିତ ଭାରତର ଲକ୍ଷ୍ୟ ହାସଲ ଦିଗେ ପ୍ରାଥମିକ ଶିକ୍ଷାକେ ବରକସ୍ କରବା ଲାଗି ଏ ଅବସରେ ପରାମର୍ଶ ଦିଆଯାଇଥିଲା। ରେଲ ମନ୍ତ୍ରୀ ଅଶ୍ୱିନୀ ବୈଷ୍ଣବ ନୂଆଦିଲ୍ଲୀର ଦ୍ୱାରକା ଠାନେ ଅତି ବିଶିଷ୍ଟ ରେଲ ସେବା ପୁରସ୍କାର 2025 ପ୍ରଦାନ କରିଛନ୍। ରେଲ ସେବା କ୍ଷେତ୍ର ଥି ପ୍ରଶଂସନୀୟ ଅବଦାନ ଲାଗି 100 ଜନ୍ ରେଲ ଅଧିକାରୀ ଆଉ କର୍ମଚାରୀଙ୍କୁ ପୁରସ୍କୃତ କରିଛନ୍। ଭଲ୍ ପ୍ରଦର୍ଶନ କରିଥିବାର 26ଟା ରେଲବାଇ ଜୋନ୍‌କେ ଭିଲ୍ ସମ୍ମାନିତ କରିଛନ୍। ଆଜିର କାର୍ଯ୍ୟକ୍ରମ ଥି ରେଲ ରାଷ୍ଟ୍ରମନ୍ତ୍ରୀ ଭି ସୋମନ୍ନା, ରବନୀତ ସିଂ ଆଉ ରେଲବାଇର ବରିଷ୍ଠ ଅଧିକାରୀମାନେ ଉପସ୍ଥିତ ଅଛନ୍। ସୁବର୍ଣ୍ଣପୁର ରାମେଶ୍ୱର ଷ୍ଟାଡିୟମନ ଚାଲିଥିବାର ସୁବର୍ଣ୍ଣପୁର ଲୋକ ମହୋତ୍ସବ ମହିମା 2026ର 3 ନମ୍ବର ଦିନେ ଆଏଜ୍ ଭିଲ୍ ରାଜ୍ୟ ଆଉ ରାଜ୍ୟ ବାହାରର ଲୋକ କଲାକାରମାନେ ସାଂସ୍କୃତିକ କାର୍ଯ୍ୟକ୍ରମ ପରିବେଷଣ କରୁଛନ୍। ଜବର ଶୀତ ହେଲେ ଭିଲ୍ ଲୁକର ଭିଡ଼ ଜମିଛେ। ଆଏଜ୍ ସକାଲ ବେଲା ଜିଲ୍ଲାର କୁଟୀର ଶିଳ୍ପର ସ୍ଥିତି ଆଉ ସମ୍ଭାବନା ବାବଦେ ଗୁଟେ ଆଲୋଚନା ଚକ୍ର ହେଇଥିଲା। ନୂଆପଡ଼ା ଜିଲ୍ଲା ଖଡ଼ିଆଲ ପଞ୍ଚାୟତ ସମିତିର ବୈଠକ ଆଏଜ୍ ହେଇଯାଇଛି। ବ୍ଲକ ଅଧ୍ୟକ୍ଷା ପୁଷ୍ପାଞ୍ଜଳି ନନ୍ଦଙ୍କର ଅଧ୍ୟକ୍ଷତା ଥି ହେଇଥିବାର ବୈଠକ ଥି ବିଧାୟକ ଅଧିରାଜ ପାଣିଗ୍ରାହୀ ଯୋଗ ଦେଇକରି ଠିକ୍ ସମୟା ଭିତରେ ଉନ୍ନୟନ ପ୍ରକଳ୍ପମାନଙ୍କର କାମ ସାରବାରକେ ଅଧିକାରୀମାନକୁ ନିର୍ଦ୍ଦେଶ ଦେଇଛନ୍। ବୌଦ୍ଧ ଜିଲ୍ଲାପାଳଙ୍କର କାର୍ଯ୍ୟାଲୟ ପରିସରନ ଗ୍ରାମୋଦୟ ବାବଦ ଗୁଟେ ବୈଠକ ହେଇଯାଇଛେ। ଜିଲ୍ଲାପାଳ ବିଭୂତି ଭୂଷଣ ନାୟକଙ୍କର ଅଧ୍ୟକ୍ଷତା ଥି ହେଇଥିବାର ବୈଠକ ଥି ଆରକ୍ଷୀ ଅଧୀକ୍ଷକ ରାହୁଲ ଗୋଏଲ, ଜିଲ୍ଲାସ୍ତରୀୟ ଆଉ ବ୍ଲକ ସ୍ତରର ଅଧିକାରୀମାନେ ଯୋଗ ଦେଇଥିଲେ। ଇ ଅବସରେ ଜିଲ୍ଲାର ଉପାନ୍ତ ଇଲାକାନ ଥିବାର ବରଗାଁ ପଞ୍ଚାୟତର 11ଟା ଗାଁନ ବିକାଶ କାମ ତୁର୍ତ୍ତି କରବା ଲାଗି ଆଲୋଚନା କରାଯାଇଥିଲା। ଦେବଗଡ଼ ଜିଲ୍ଲା ବାରକୋଟ ଦକ୍ଷତା ବିକାଶ ସମ୍ପ୍ରସାରଣ କେନ୍ଦ୍ରନ ପ୍ରଶିକ୍ଷାର୍ଥୀମାନଙ୍କୁ ପାଠ୍ୟପୁସ୍ତକ ଆଉ ପୋଷାକ ବଣ୍ଟନ କାର୍ଯ୍ୟକ୍ରମ ହେଇଯାଇଛି। ଜିଲ୍ଲା ଦକ୍ଷତା ବିକାଶ ଆଉ ନିୟୋଜନ ଅଧିକାରୀ କେ ରୋଜା ଦୋରା କାର୍ଯ୍ୟକ୍ରମକେ ଉଦ୍ଘାଟନ କରିଥିଲେ। ଇ ଅବସରେ ଅତିଥିମାନେ ଏଛିନିର୍ ସମୟାଥି ଦକ୍ଷତା ବିକାଶର ଆବଶ୍ୟକତା ବାବଦେ ବୁଝେଇଥିଲେ। ପାଣିପାଗ। ଦେଶର କେନ୍ଦ୍ର ଭାଗନୁ ଗୁରୁଚାପ ବଳୟ ସକ୍ରିୟ ଥିବାନୁ ଉତ୍ତର ପଶ୍ଚିମ ଦିଗୁ ଓଡ଼ିଶାକେ ଥଣ୍ଡା ପବନ ଆସୁଛେ। ଇଥିଲାଗି ଆଏବା 2 ହପ୍ତା ତକ୍ ରାଜ୍ୟେ ଜବର ଶୀତ ହେବା ବୋଲି ଭାରତୀୟ ପାଣିପାଗ ବିଭାଗ ତରଫୁ ଅନୁମାନ କରାଯାଇଛି। ପଶ୍ଚିମା ଝଡ଼ କି କୁହୁଡ଼ିର ପ୍ରଭାବ ନାଇଁ ଥିବାନୁ ତାପମାତ୍ରା କମୁଛେ ବୋଲି ପାଣିପାଗ ବିଶେଷଜ୍ଞମାନେ କହିଛନ୍। ଆଏବା ସୋମବାର ଦିନ ତକ୍ ସୁନ୍ଦରଗଡ଼, ଝାରସୁଗୁଡ଼ା ଆଉ ଅନୁଗୁଳ ଜିଲ୍ଲାନ ଜବର ଶୀତ ଲାଗି ରହେବା ବୋଲି ବିଭାଗ ତରଫୁ କୁହାଯାଇଛି। ଶେଷେ ମୁଖିଆ ଖବର ଫେର୍ ଘାଏ। ରାଜ୍ୟର ଦୀର୍ଘସ୍ଥାୟୀ ବିକାଶ ଆଉ ଅର୍ଥନୈତିକ ଉନ୍ନତି ଲାଗି ଦକ୍ଷତା ଜରୁରୀ ଆଏ, କହେଲେ ମୁଖ୍ୟମନ୍ତ୍ରୀ। ଓଡ଼ିଶା ସ୍କିଲ୍ ଉଦଯାପନୀ ସମାରୋହ ଥି ଯୋଗ ଦେଇକରି ବିଜୟୀମାନଙ୍କୁ କଲେ ପୁରସ୍କୃତ। ମୁଖ୍ୟମନ୍ତ୍ରୀଙ୍କର ଅଧ୍ୟକ୍ଷତା ଥି ଭୁବନେଶ୍ୱର ଲୋକସେବା ଭବନ ଚାଲିଛେ ରାଜ୍ୟ କ୍ୟାବିନେଟ୍ ବୈଠକ। ରାଜ୍ୟ ସରକାର ଇ ମାସ 10 ଲାଖ ହିତାଧିକାରୀଙ୍କୁ ବାଣ୍ଟବେ ପ୍ରଧାନମନ୍ତ୍ରୀ ଆବାସ ଘର। ଆଉର୍ ଦେଶର ବିକାଶ ଦିଗେ ପ୍ରବାସୀ ଭାରତୀୟମାନଙ୍କର ଅବଦାନକେ ସମ୍ମାନ ଜନେଇକରି ପାଲନ କରାଯାଉଛେ ପ୍ରବାସୀ ଭାରତୀୟ ଦିବସ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।